ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ଅତୀଶ କୁମାର ଶତପଥୀ। ଜୁହାର। ପହେଲା ମୁଖିଆ ଖବର। କୋରାପୁଟ ଆଉ ମାଲକାନଗିରି ଜିଲ୍ଲାନ ବର୍ଷା ଲାଗି ହେଇଥିବାର ନୁକସାନ ବାବଦେ ରାଜସ୍ୱ ମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ଜବର ବର୍ଷା ନେଇକରି 10ଟା ଜିଲ୍ଲାକେ ସତର୍କ ସୂଚନା ଜାରି କଲା ପାଣିପାଗ ବିଭାଗ। ସମ୍ବଲପୁରଠାରେ ସାଧାରଣ ଲୋକକୁ ଭେଟିକରି ଅଭିଯୋଗ ଶୁନଲେ ମୁଖ୍ୟମନ୍ତ୍ରୀ। ବୌଦ୍ଧ ଜିଲ୍ଲାର ଚରିଆପାଲିଠାରେ ସାପ ଚାବବାରନୁ ତିନି ଜଣ ଟୁକେଲ ଛୁଆଙ୍କର ଗଲା ଜୀବନ। ଆଉର୍ ରାଜ୍ୟେ ମଙ୍କିପକ୍ସ ସଂକ୍ରମଣ ନେଇକରି ସ୍ୱାସ୍ଥ୍ୟ ବିଭାଗ ତରଫୁ ସତର୍କତା ଜାରି। ଏଥର ପୂରା ଖବର। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ 2 ଦିନିଆ ସମ୍ବଲପୁର ଗସ୍ତନୁ ଫିରବାର ସମୟାଥି ଆଏଜ୍ ଭୁବନେଶ୍ୱରଠାରେ ରାଜସ୍ୱ ବିପର୍ଯ୍ୟୟ ପରିଚାଳନା ମନ୍ତ୍ରୀ ସୁରେଶ ପୂଜାରୀଙ୍କର ସହିତେ କୋରାପୁଟ ଆଉ ମାଲକାନଗିରି ଜିଲ୍ଲାନ ଅତି ପ୍ରବଳ ବର୍ଷାନୁ ହେଇଥିବାର କ୍ଷୟକ୍ଷତି ବାବଦେ ଆଲୋଚନା କରିଛନ୍। ଇତାର ସହିତେ ମୁଖ୍ୟମନ୍ତ୍ରୀ ବଙ୍ଗୋପସାଗରନ ବନିଥିବାର ଲଘୁଚାପର ବଲେ ସମୁଦ୍ରକୂଲିଆ ଜିଲ୍ଲାମାନକେ ସମ୍ଭାବ୍ୟ ବର୍ଷା ଲାଗି ନିଆଯାଇଥିବା ସତର୍କତାମୂଳକ ପଦକ୍ଷେପ ବାବଦ ଭିଲ୍ ରାଜସ୍ୱ ମନ୍ତ୍ରୀଙ୍କର ସହିତେ ଆଲୋଚନା କରିଥିଲେ। କୋରାପୁଟ ଆଉ ମାଲକାନଗିରି ଜିଲ୍ଲାର ବହୁତଟେ ଜାଗାନ ବର୍ଷା ପାଏନ୍ ଲାଗି ଯା ଆସ୍ତି ବାଧା ଆସିଛେ। ଇ ସମସ୍ୟାର ସମାଧାନ ଲାଗି ଜଲଦି ପଦକ୍ଷେପ ନେବାର୍କେ ସ୍ୱତନ୍ତ୍ର ରିଲିଫ କମିଶନର ଆଉ ଦୁଇ ଜିଲ୍ଲାପାଳଙ୍କୁ ମୁଖ୍ୟମନ୍ତ୍ରୀ ଶ୍ରୀ ମାଝୀ ନିର୍ଦ୍ଦେଶ ଦେଇଛନ୍। ହେନ୍ତା ହେବା 48 ଘଣ୍ଟା ଭିତରେ ଜବର ବର୍ଷାର ଅନୁମାନ ଥିବାର୍ନୁ ଜିଲ୍ଲାପାଳମାନଙ୍କୁ ଆଗୁଆ ତୟାର ରହେବାର୍କେ ମୁଖ୍ୟମନ୍ତ୍ରୀ କହିଛନ୍। ମୁଖ୍ୟମନ୍ତ୍ରୀଙ୍କ ନିର୍ଦ୍ଦେଶଥି ମାଲକାନଗିରି ଜିଲ୍ଲା ପ୍ରଶାସନକେ ସହଯୋଗ କରବାର୍ ଲାଗି ଅଗ୍ନିଶମ ଆଉ ଗୃହରକ୍ଷୀ ବାହିନୀ ମହାନିର୍ଦ୍ଦେଶକ ସୁଧାଂଶୁ ଷଡ଼ଙ୍ଗୀ ଆଉ ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗର ପ୍ରମୁଖ ଶାସନ ସଚିବ ବିଷ୍ଣୁପଦ ସେଠୀ ମାଲକାନଗିରି ବାହାରିଛନ୍। ବଙ୍ଗୋପସାଗରନ ବନିଥିବାର ଅପବାତ କ୍ଷେତ୍ରର ବଲେ ଆଏବା 48 ଘଣ୍ଟା ଭିତରେ ସମୁଦ୍ରକୂଲିଆ ଜିଲ୍ଲାମାନକେ ଅତି ପ୍ରବଳ ବର୍ଷା ହେବା। ଆଏବା କାଲି ତକ୍ ଜବର ବର୍ଷା ଅନୁମାନ ହେଇଥିବାର୍ନୁ 12ଟା ଜିଲ୍ଲାକେ ଅରେଞ୍ଜ ଆଉ ଆଠଟା ଜିଲ୍ଲାକେ ୟେଲୋ ୱାର୍ଣ୍ଣିଂ ଜାରି କରାଯାଇଛେ। ୟେଲୋ ୱାର୍ଣ୍ଣିଂ ଜାରି କରାଯାଇଥିବାର ଜିଲ୍ଲାମାନଙ୍କର ଭିତରେ ବଲାଙ୍ଗୀର, ବୌଦ୍ଧ, କନ୍ଧମାଳ ଆଉ ଦକ୍ଷିଣ ଓଡ଼ିଶାର କିଛି ଜିଲ୍ଲା ରହିଛେ। ଇ ଜିଲ୍ଲାମାନଙ୍କର ଭିତରୁ କେତେଟା ଜାଗାନ 20 ସେଣ୍ଟିମିଟର ତକ୍ ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଆଗୁଆ ଅନୁମାନ କରାଯାଇଛେ। ଖାସ୍ କରି ମାଲକାନଗିରି, କୋରାପୁଟ, ରାୟଗଡ଼ା, ଗଜପତି ଆଉ ଗଞ୍ଜାମ ଜିଲ୍ଲାକେ ସତର୍କ ରହେବାର୍ ଲାଗି କୁହାଯାଇଛେ। ଲଗାୟତ ବର୍ଷା ଲାଗି ତଲିଆ ଅଞ୍ଚଳନ ପାନି ଜମବାର ସମ୍ଭାବନା ଥିବାନୁ ହାଇ ଆଲର୍ଟ ରହେବାର୍କେ ଗୃହ ନିର୍ମାଣ, ନଗର ଉନ୍ନୟନ ବିଭାଗର ସଚିବ ଉଷା ପାଢ଼ୀ ସବୁ ମହାନଗର ନିଗମ କମିଶନର ଆର୍ ପୌର ନିର୍ବାହୀ ଅଧିକାରୀମାନଙ୍କୁ ନିର୍ଦ୍ଦେଶ ଦେଇଛନ୍। ଶ୍ରୀମତୀ ପାଢ଼ୀ ଆଏଜ୍ ଭିନ୍ ଭିନ୍ ଜିଲ୍ଲାର ଦାୟିତ୍ୱ ଥିବାର ନୋଡାଲ ଅଧିକାରୀମାନଙ୍କର ବୈଠକଥି ଆଉ ତଲିଆ ଏଲାକାର ଲାଗି ପମ୍ପସେଟ୍ ତିଆର ରଖବାର ଆଉ ରାସ୍ତାଘାଟ କଟବାର ଉପରେ ନଜର ରଖବାର ଲାଗି ନିର୍ଦ୍ଦେଶ ଦେଇଥିଲେ। ସ୍ୱତନ୍ତ୍ର ରିଲିଫ କମିଶନରଙ୍କର ଅଧ୍ୟକ୍ଷତାଥି ଆଏଜ୍ ଗୁଟେ ବୈଠକ ହେଇଥିଲା। ରାଜ୍ୟର ଭିନ୍ ଭିନ୍ ଇଲାକାନ ବର୍ଷା ଲାଗି ବଢ଼ିଥିତି ଦେଖା ଦେଇଥିବାନୁ ଓଡ୍ରାଫର 18ଟା ୟୁନିଟ୍କେ ବୌଦ୍ଧ, ବଲାଙ୍ଗୀର, କନ୍ଧମାଳ ଆଉ ଦକ୍ଷିଣ ଓଡ଼ିଶାର ଜିଲ୍ଲାମାନକେ ମୁତୟନ କରାଯାଇଥିବାର ବୈଠକନୁ ସୂଚନା ମିଲିଛେ। ହେନ୍ତା ଓଡ୍ରାଫର ଆଉ 12ଟା ଟିମ୍କେ ତିଆର ରଖାଯାଇଛେ। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଆଏଜ୍ ସମ୍ବଲପୁର ଗସ୍ତର 2 ନମ୍ବର ଦିନେ ଅଶୋକ ନିବାସଠାରେ ସାଧାରଣ ଲୋକକୁ ଭେଟବାର ସହିତ ସେମାନଙ୍କର ଅଭିଯୋଗ ଶୁନିଥିଲେ। ଇତାର ଆଗରୁ ସେ ଉତ୍ତରାଞ୍ଚଳ ରାଜସ୍ୱ କମିଶନର, ଆଇଜି, ସମ୍ବଲପୁର ଜିଲ୍ଲାପାଳ, ଏସ୍ପି ଆଉ ଅଲଗା ଅଧିକାରୀମାନଙ୍କର ସହିତ ଭିନ୍ ଭିନ୍ ବିଷୟଥି ଆଲୋଚନା କରିଥିଲେ। ମ୍ୟାଲେରିଆ ନିୟନ୍ତ୍ରଣ ଲାଗି ଔଷଧୀୟ ମଶାରୀ ବାଣ୍ଟିବାର ବାବଦେ ଖୁବ୍ ଜଲଦି ନିର୍ଦ୍ଦେଶାବଳୀ ବାହାର କରାଯିବା ବୋଲି ଜଣାପଡ଼ିଛେ। ଇତାର ଲାଗି ଜିଲ୍ଲାୱାରୀ ତାଲିକା ତିଆର କରାଯାଇଛେ। ବୌଦ୍ଧ, କଳାହାଣ୍ଡି, ଗଜପତି, କନ୍ଧମାଳ, କୋରାପୁଟ, ମାଲକାନଗିରି, ରାୟଗଡ଼ା ଜିଲ୍ଲାକେ ପହେଲା କରି ଇକ୍ଷେପେ ଔଷଧୀୟ ମଶାରୀ ଦିଆଯିବା। 129 କୋଟି ଟଙ୍କାର ଖର୍ଚ୍ଚା କରାଯାଇକରି ଅମ୍ବାଡିସ୍ ପାଣ୍ଠିନୁ ଏ ମଶାରୀ ଘିନା ଯାଇଥିବାର ଜଣାପଡ଼ିଛେ। ଇ ମଶାରୀମାନକୁ ବାଣ୍ଟିବାର ଲାଗି ସିଧାସଳଖ ବ୍ଲକ ଦିଆଯିବା। ଆଉ 3 ମାସ ଭିତରେ ଲୁକେ ମଶାରୀ ବ୍ୟବହାର କରବାର ଲାଗି ବ୍ୟବସ୍ଥା କରାଯିବା। ଆଶାକର୍ମୀମାନେ ମଶାରୀ ବ୍ୟବହାର ବାବଦେ ସୁନିଶ୍ଚିତ କରବେ। ଇତାର ଭିତରେ ଔଷଧୀୟ ମଶାରୀ ବାଣ୍ଟିବାର ବାବଦେ ଗୁଟେ ସମୀକ୍ଷା ବୈଠକ କରାଯାଇଛେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ବୌଦ୍ଧ ଜିଲ୍ଲା ଟିକରପଡ଼ା ଗ୍ରାମ ପଞ୍ଚାୟତର ଚରିଆପାଲିଠାନେ ଗଲା ରାତି ସାଁପ ଚବାତି ତିନ୍ ଜଣ ବହେନକର ଜୀବନ ଯାଇଥିବାର ଜଣାପଡ଼ିଛେ। ଇତି ଆହତ ଛୁଆମାନକର ବାପାଙ୍କୁ ବୁର୍ଲା ଭୀମସାର ମେଡିକାଲନ ଭର୍ତ୍ତି କରାଯାଇଛେ। ତିନି ବହେନ ଗଲାକେଲ୍ ଶୁଇଥିବାର ବେଲେ ସାଁପ ଚାବିଥିଲା। ଇମାନକର ରଡ଼ା କିର୍ଲା ଶୁନିକରି ପାଖେ ଆସିଥିବାର ବାପାକେ ଭିଲ୍ ସାଁପ ଚାବିଥିଲା। ପାଖ ପଡ଼ିଶାର ଲୁକେ ଇ ଚାରି ଜଣକୁ ବୌଦ୍ଧ ଡାକ୍ତରଖାନାକେ ନେଇଥିଲେ। ସେନ ତିନି ବହେନକେ ମୃତ ଘୋଷଣା କରାଯାଇଥିବାର ଜଣାପଡ଼ିଛେ। ଦେଶେ ପହେଲା ମଙ୍କି ପକ୍ସ ସଂକ୍ରମଣ ମାମଲା ଚିହ୍ନଟ ହେବାର ଉତ୍ରୁ ରାଜ୍ୟ ସ୍ୱାସ୍ଥ୍ୟ ବିଭାଗ ତରଫୁ ପଦକ୍ଷେପ ନିଆଯାଇଛେ। ସ୍ୱାସ୍ଥ୍ୟ ନିର୍ଦ୍ଦେଶକ ବିଜୟ ମହାପାତ୍ର ଇ ବାବଦେ କହିଛନ୍ ଯେ ରାଜ୍ୟର ସବୁ ପ୍ରବେଶ ପଥନ ସତର୍କତା ଜାରି କରାଯାଇଛେ। ପ୍ରଭାବିତ ଇଲାକାନୁ ଆସୁଥିବା ଲୋକକୁ ସଙ୍ଗରୋଧ ଥି ରଖାଯାଉଛେ। ଲୋକକୁ ନାଇଁ ଡରବାର୍ ଲାଗି ଭିଲ୍ ସ୍ୱାସ୍ଥ୍ୟ ନିର୍ଦ୍ଦେଶକ ପରାମର୍ଶ ଦେଇଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଆଏବା 29 ତାରିଖ ରବିବାର ଦିନର ସକାଲର 11 ବଜେ ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମ ଜରିଏ ଦେଶ ଆଉ ଦୁନିଆ ସାରା ଲୋକର ସାଙ୍ଗେ ବିଚାର ବିନିମୟ କରବେ। ଇଟା ତାକର 114 ନମ୍ବର ମନ୍ କି ବାତ୍ କାର୍ଯ୍ୟକ୍ରମ ହେବା। ଆଏବା 27 ତାରିଖ ତକ୍ ମାହାଲିଆ ଫୋନ୍ ନମ୍ବର 1800117800କେ ଡାଏଲ କରିକରି ଲୋକେ ସେମାନଙ୍କର ସନ୍ଦେଶ ହିନ୍ଦୀ କି ଇଂରାଜୀ ଥି ପଠେଇ ପାରବେ। ଇତାର ଛଡ଼ା 1922 ଫୋନ୍ ନମ୍ବର ଥି ମିସ୍ଡ କଲ୍ ଦେଇକରି ଭିଲ୍ SMS ଜରିଏ ମିଲି ପାରୁଥିବାର ଲିଙ୍କ୍ ଥି ଭିଲ୍ ସନ୍ଦେଶ ଦେଇପାରବେ। ନରେନ୍ଦ୍ର ମୋଦି ଆପ୍ କି ମାଇ ଗଭ୍ ଫୋରମ୍ ଜରିଏ ଅନଲାଇନ୍ ଥି ସନ୍ଦେଶ ଦିଆଯାଇ ପାରବା। ଇ କାର୍ଯ୍ୟକ୍ରମ ଆକାଶବାଣୀ ଆଉ ଦୂରଦର୍ଶନ ଜରିଏ ଆର୍ AIR news website, News on AIR mobile app ଥି ପ୍ରସାରଣ କରାଯିବା। AIR news, DD news, PMO office, ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଭିଲ୍ ପ୍ରସାରଣ କରାଯିବା। ପ୍ରଧାନମନ୍ତ୍ରୀଙ୍କର ହିନ୍ଦୀ ଅଭିଭାଷଣ ଉତ୍ରୁ ଆଞ୍ଚଲିକ ଭାଷା ଥି ତାର ପ୍ରସାରଣ କରାଯିବା। 1999 ବ୍ୟାଚ୍‌ର ଭାରତୀୟ ସୂଚନା ସେବା, IISର ବରିଷ୍ଠ ଅଧିକାରୀ ଅଖିଳ କୁମାର ମିଶ୍ର କେନ୍ଦ୍ର ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ଅଧୀନ ଭୁବନେଶ୍ୱର ପତ୍ର ସୂଚନା କାର୍ଯ୍ୟାଳୟ ଆର୍ କେନ୍ଦ୍ରୀୟ ସଞ୍ଚାର ବ୍ୟୁରୋର ଅତିରିକ୍ତ ମହାନିର୍ଦ୍ଦେଶକ ଭାବେ ଦାୟିତ୍ୱ ଗ୍ରହଣ କରିଛନ୍। ସେ ଓଡ଼ିଶାର ଅତିରିକ୍ତ ପ୍ରେସ୍ ରେଜିଷ୍ଟ୍ରାର ଜେନେରାଲ ଭାବେ ଭିଲ୍ କାମ କରବେ। ଇତାର ଛଡ଼ା ଶ୍ରୀ ମିଶ୍ର ଝାରଖଣ୍ଡର ଅତିରିକ୍ତ ଦାୟିତ୍ୱ ଥି ଭିଲ୍ ନିର୍ବାହ କରବେ। ଶ୍ରୀ ମିଶ୍ର ଆଗରୁ ସୂଚନା ଓ ପ୍ରସାରଣ ମନ୍ତ୍ରଣାଳୟର ଆକାଶବାଣୀ, ଦୂରଦର୍ଶନ, ଚଳଚ୍ଚିତ୍ର ପ୍ରମାଣନ ବୋର୍ଡ, PIB, CBC ବାଗିର ଗୁରୁତ୍ୱପୂର୍ଣ୍ଣ ବିଭାଗ ଥି ଦକ୍ଷତାର ସହିତ କାମ କରିଛନ୍। ଜଣେ ଗବେଷକ ଭାବେ ସେ ଆମେରିକାର ବର୍କଲେ ଆର୍ ମେରିଲ୍ୟାଣ୍ଡ ଆର୍ ଅଷ୍ଟ୍ରେଲିଆର କୁଇନ୍ସଲ୍ୟାଣ୍ଡ ବିଶ୍ୱବିଦ୍ୟାଳୟର ପରିଭ୍ରମଣ କରିଛନ୍। ସେ ଜଣେ ପ୍ରତିଷ୍ଠିତ କବି ଭାବେ ସୁପରିଚିତ ଆଉ ତାଙ୍କର ବହୁତଟେ କାବ୍ୟକୃତି ପାଠକୀୟ ଆଦୃତି ଲାଭ କରିଛେ। ଆଏଜ୍ ସୋମନାଥ ବ୍ରତ ଆଉ ଷଠି ଉଷା। ଛୁଆମାନଙ୍କର ଦୀର୍ଘାୟୁ କାମନା କରିକିରି ମା'ମାନେ ଷଠି ଉଷା ଥି ଷଠି ଦେବୀଙ୍କୁ ପୂଜା କରସନ୍। ବୁଧ ମାସର ଉଜଲ ପଖର ଷଷ୍ଠୀ ତିଥିନ କରାଯାଉଥିବାର ଇ ପୂଜା ଥି ସିଲ୍, ସିଲପୁଆ ଥି ହଲ୍‌ଦି ଲାଗି କରାଯାଇକରି ଦେବୀଙ୍କୁ ଆହ୍ୱାନ କରାଯାଏସି। ଇଥି ଛଅ ପ୍ରକାର ନୈବେଦ୍ୟ ସହିତ ଛଅ ପ୍ରକାରର ଫୁଲ୍ ଫଲ୍ ବି ବ୍ୟବହାର କରାଯାଏସି। ଷଠି ଉଷାର ଲାଗି ମହିଳାମାନେ ଗଲା କାଏଲ୍‌ନୁ ତିଆରି ପୂରା କରିଛନ୍। ବୌଦ୍ଧ ଜିଲ୍ଲାନ ସୁଭଦ୍ରା ଯୋଜନାର କାର୍ଯ୍ୟକାରିତା ବାବଦେ ଜିଲ୍ଲାପାଳ ସୁବ୍ରତ କୁମାର ପଣ୍ଡାଙ୍କର ଅଧ୍ୟକ୍ଷତା ଥି ଆଏଜ୍ ଗୁଟେ ସମୀକ୍ଷା ବୈଠକ ହେଇଯାଇଛେ। ସୁଭଦ୍ରା ଯୋଜନା ଥି ମହିଳାମାନେ କେନ୍ତା କରି ଜଲଦି ଆବେଦନ କରିପାରବେ, ସେ ବାବଦେ ଜିଲ୍ଲାପାଳ ବୈଠକ ଥି ଜୋର ଦେଇଥିଲେ। ସବୁ ଜନସେବା କେନ୍ଦ୍ରମାନକେ ଅନଲାଇନ ଜରିଆରେ ସୁବିଧା ଉପଲବ୍ଧ କରାଯିବାର ଉପରେ ଭିଲ୍ ସେ ଜୋର ଦେଇଛନ୍। ବୈଠକ ଥି ଯୋଜନା ନୋଡାଲ ଅଫିସର ଆଉ ଅତିରିକ୍ତ ଜିଲ୍ଲାପାଳ ଆଉ ଅଲଗା ଅଧିକାରୀମାନେ ଉପସ୍ଥିତ ଥିଲେ। 2025ରେ ହେଉଥିବାର ଯୁକ୍ତ ଦୁଇ ପ୍ରାକ୍ଟିକାଲ ଆଉ ଥିଓରି ପରୀକ୍ଷା ଲାଗି ଓଡ଼ିଶା ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ତୟାରୀ ମୂଲ ହେଇଛେ। ପରୀକ୍ଷା ଆଗନୁ ପରୀକ୍ଷା କେନ୍ଦ୍ରମାନକେ ସିସିଟିଭି ଲଗାବାର, ଆଗରୁ ଲାଗିଥିବାର ସିସିଟିଭି ଯାଞ୍ଚ କରିକରି ରିପୋର୍ଟ ଦେବାର୍‌କେ ସବୁ ଉଚ୍ଚ ମାଧ୍ୟମିକ ସ୍କୁଲ ପରିଷଦର ଅଧ୍ୟକ୍ଷକୁ ଚିଠି ଲେଖିଛନ୍। ପରୀକ୍ଷାକେ ସ୍ୱଚ୍ଛ ଆଉ ସହଜ କରବାର ପରିଚାଳନା ହବ୍, ପରୀକ୍ଷା କେନ୍ଦ୍ର ସୁପରିଟେଣ୍ଡେଣ୍ଟଙ୍କର କାର୍ଯ୍ୟାଳୟ, ପରୀକ୍ଷା ହବ୍ ଆର୍ ସେଲ୍ଫ ଫାଇନାନ୍ସିଂ କଲେଜର ସବୁ ଲାବୋରେଟୋରୀନ ସିସିଟିଭି ଲଗାବାର୍‌କେ ଧରାବନ୍ଧା କରାଯାଇଛେ। ପୁରୀ ଶ୍ରୀମନ୍ଦିରନ ମହାପ୍ରଭୁ ଶ୍ରୀକୃଷ୍ଣଙ୍କ ଲୀଳା ଜାରି ରହିଛେ। ଆଏଜ୍ ବିମ୍ବାସୁର ବଧ ନୀତି ହେବା। ସନ୍ଧ୍ୟାଧୂପ ନୀତି ଉତରୁ ମଦନମୋହନ ନାଟମଣ୍ଡପ ମନ୍ଦିର ଖଟଶେଜ ଉପରେ ବିଜେ କରବାର ସହିତ ସେଠାନେ ବିମ୍ବାସୁର ବଧ ନୀତି ହେବା। ଶ୍ରୀକୃଷ୍ଣ ବିମ୍ବାସୁରଙ୍କୁ ବଧ କଲା ଉତରୁ ଶୀତଳ ଭୋଗ କରାଯିବା। ପଛେ ଠାକୁର ଦକ୍ଷିଣ ଘରକେ ବିଜେ କରବେ। ଶ୍ରୀକୃଷ୍ଣ ଲୀଳାର ଇଟା ଆଉ ଗୁଟେ ଅଧ୍ୟାୟ। ଶ୍ରୀକୃଷ୍ଣଙ୍କର ଇ ଲୀଳାକେ ମନେ ପକେଇକରି ଆଏଜ୍ ନୀତି ପାଳନ ସହିତ ମହାଲକ୍ଷ୍ମୀଙ୍କର ମନ୍ଦିରନ କୁକ୍କୁଟୀ ବ୍ରତ ନୀତି ପାଳନ କରାଯାଇଛି। ଉନ୍ନତ କୃଷି ଯନ୍ତ୍ରପାତି ବ୍ୟବହାର ବାବଦେ ଚାଷୀମାନଙ୍କୁ ସଚେତନ କରବାର୍ ଲାଗି ଇ ବଛର ବଲାଙ୍ଗୀର, ଜୟପୁର, କେନ୍ଦୁଝର ଆଉ ବରହମପୁର ଠାନେ ଚାରଟା ଆଞ୍ଚଲିକ କୃଷକ ମେଳା ଆୟୋଜନ କରାଯିବା। ଇତାର ବାହାରେ 26ଟା ଜିଲ୍ଲା ସ୍ତରୀୟ ଆଉ 28ଟା ସବ୍ ଡିଭିଜନ ସ୍ତରୀୟ କୃଷି ମେଳା ଆୟୋଜନ କରାଯିବା ବୋଲି କୃଷି ଆଉ କୃଷକ ସଶକ୍ତିକରଣ ବିଭାଗ ତରଫୁ ଠିକନା କରାଯାଇଛେ। ଚଲତି ଆର୍ଥିକ ବଛରେ 84,407ଟା କୃଷି ଯନ୍ତ୍ରପାତି ଯୋଗାବାର ଲାଗି 390 କୋଟି ଟଙ୍କାର ସାହାଯ୍ୟ ଲକ୍ଷ୍ୟ କରାଯାଇଛେ ବୋଲି ଉପମୁଖ୍ୟମନ୍ତ୍ରୀ ଆଉ କୃଷି ମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ ସୂଚନା ଦେଇଛନ୍। ସତର୍କତା ଆଉ ଉଲ୍ଲେଖନୀୟ କାମ ଲାଗି ସମ୍ବଲପୁର ରେଲ ଡିଭିଜନ ତରଫୁ 10 ଜଣ କର୍ମଚାରୀଙ୍କୁ ଆଏଜ୍ ପୁରସ୍କୃତ କରାଯାଇଛି। ମଣ୍ଡଳ ରେଲ ପ୍ରବନ୍ଧକ ତୁଷାରକାନ୍ତ ପାଣ୍ଡେ ଅଧିକାରୀ ଆଉ କର୍ମଚାରୀମାନଙ୍କୁ ପ୍ରଶସ୍ତି ପତ୍ର ଦେଇକରି ସମ୍ମାନିତ କରିଥିଲେ। ଶେଷେ ମୁଖ୍ୟ ଖବର ଫେର୍ ଘାଏ। କୋରାପୁଟ ଆଉ ମାଲକାନଗିରି ଜିଲ୍ଲାନ ଜବର ବର୍ଷା ହେଇଥିବାର ନୁକସାନ ବାବଦେ ରାଜସ୍ୱ ମନ୍ତ୍ରୀଙ୍କର ସାଙ୍ଗେ ଆଲୋଚନା କଲେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ଜବର ବର୍ଷା ନେଇକରି 10ଟା ଜିଲ୍ଲାକେ ସତର୍କ ସୂଚନା ଜାରି କଲା ପାଣିପାଗ ବିଭାଗ। ସମ୍ବଲପୁର ଠାନେ ସାଧାରଣ ଲୋକକୁ ଭେଟିକରି ଅଭିଯୋଗ ଶୁଣଲେ ମୁଖ୍ୟମନ୍ତ୍ରୀ। ବୌଦ୍ଧ ଜିଲ୍ଲାର ଚରିଆପାଲି ଠାନେ ସାପ ଚାବବାରନୁ ତିନି ଜଣ ଟୁକେଲ ଛୁଆଙ୍କର ଗଲା ଜୀବନ। ଆଉର ରାଜ୍ୟେ ମଙ୍କିପକ୍ସ ସଂକ୍ରମଣ ନେଇକରି ସ୍ୱାସ୍ଥ୍ୟ ବିଭାଗ ତରଫୁ ସତର୍କତା ଜାରି। ଆଜିର ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।